ପାଣି ପାଇଁ ତାତିଲେ ସମ୍ବଲପୁର କ୍ଷେତରାଜପୁର ଅଞ୍ଚଳର ମହିଳାମାନେ। ଆଉ ବର୍ତ୍ତମାନ ସମୟରେ ସମ୍ବଲପୁର PHED office ଘେରାଉ କରିଛନ୍ତି। ଆପଣଙ୍କୁ ସିଧାସଳଖ ଚିତ୍ର ଦେଖିବେ, ଇଏ ହେଉଛି ସମ୍ବଲପୁର PHED office ସମ୍ମୁଖ ଚିତ୍ର। ଆପଣ ଦେଖନ୍ତୁ, ସାଧାରଣ ମହିଳା ବର୍ତ୍ତମାନ ସମୟରେ PHED office ଘେରାଉ କରିଛନ୍ତି, ଶତାଧିକ ମହିଳା ଅଛନ୍ତି। ବର୍ତ୍ତମାନ ସମୟରେ ବିକ୍ଷୋଭ କରୁଥିଲେ, ସିଧାସଳଖ ତାଙ୍କର ପ୍ରତିକ୍ରିୟା ରଖିବା, ତାଙ୍କର ଦାବି କ'ଣ ରହିଛି, କାଣା ହେଲା ସମସ୍ୟା ହେଲା ତୁମେ ଆଜି ଇନକେ ଆଇଛ? ପାନି ଲାଗି ଆଇଛୁ। ପାନି 20 ବରଷ ହେଲାନ ନି ଦଉଛେ। ପାନି ଗାଡ଼ି ଯାଉଥିଲା, ଗୁଟେ ଗାଡ଼ି ଦୁଇ ଗାଡ଼ି ଚଲି ଯାଉଥିଲୁ। ଇ 4 ଦିନ ହେଲାନ ଟୋଟାଲି ନାଇଁ ଯିବାର୍। ବଏଲେ ଆମର ବହୁତ ଅସୁବିଧା ହେଇଯାଉଛେ। ସେଥିର୍ ଲାଗି ଆମେ ଆଜି ଆଇଛୁ ଦେହେରୀ ବାବୁକେ କହେବାର୍ ଲାଗି। ଦେହେରୀ ବାବୁ କାଣା ସୁବିଧା କରବେ, କରବେ, ନି କରବେ ବଏଲେ 4-8 ଦିନ ଯିମୁ ବଏଲେ ଦେହେରୀ ବାବୁ ବୁଝବେ, ଆମେ ବୁଝମୁ। ଆଗରୁ ବୋରିଂ ମାନେ ଚଲୁଥିଲା ଟିକେ ଟିକେ, ବଏଲେ ସେ ବୋରିଂ ମାନକେ ଚଲି ଯାଉଥିଲୁ, ପାଏନ୍ ଗାଡ଼ି ଯାଉଥିଲା, ସେ ଗାଡ଼ି ଥି ଚଲି ଯାଉଥିଲୁ। ବୋରିଂ ଭିଲ୍ ବନ୍ଦ, ପାନି ଗାଡ଼ି ଭିଲ୍ ବନ୍ଦ, ବଏଲେ ଆମେ କେନ୍ତା ଚଲମୁ? ସେଥିର୍ ଲାଗି ଆମେ ଆଇଛୁ କହେବାର୍ ଲାଗି। ପାନି 20 ବର୍ଷ ହେଲାନ ତ ପାନି ଟାଙ୍କି ବନା ହେଇଛେ, ସୋ ଟେମ୍ପୋରାରୀ କେ ସୋ ଦେଖା ହେଇଛେ। ହେଁ? ଟାଙ୍କି ଦରକାର ଖାଲି। ଏତେ ଦିନ ତ ତୁମେ କାଁ କରୁଥିଲ ନାଇଁ ଆଉଥି? ଏତେ ଦିନ ତ କାଁ ହେଲେ ତୁମେ ନାଇଁ ଆଉଥି? ଏତେ ଦିନ ଯାକ ଆମର ନିକେ ପାନି ଗାଡ଼ି ଯାଉଥିଲା, ଗୁଟେ ଦୁଇ ଗାଡ଼ି ଆଉଥିଲୁ ବି, ପାନି ଗାଡ଼ି ଆଉଥିଲୁ, ପାନି ଦୁଇ ଚାରି ଗାଡ଼ି ଯାଉଥିଲା। ଇଟା ପାନି ଗାଡ଼ି ନି ଯାଉନ, ଏକେ ସାଙ୍ଗେ ଟାଙ୍କି ବନା ହେଇଛେ, ଟାଙ୍କି ସେ ପାନି ଆନୁ। ଘେରାଉ କରିଛ ତୁମେ? ହଁ, ହଁ, ଶୁନବେ। ଶୁନବେ, ନି ଶୁନବେ ବଏଲେ ଚୁଡ଼ି ପିନ୍ଧବେ ଗଡ଼ିଆ ବଲି ଆମେ ଯାହା ପାରମୁ ତାହା କହେମୁ। ରୋଡ ରାସ୍ତା ଜଲାମୁ, ନିଆଁ ଜଲାମୁ। ହଁ, ରୋଡ ରାସ୍ତାରେ ବସମୁ, ଇନ ବସମୁ। ଏନୁ ବସମୁ ଆମେ। ବସ୍। ଜବ ତକ ଆମର କଥା ନାଇଁ ମାନବେ ଆମେ ତବ ତକ ଏନୁ ହିଁ ବସମୁ। ଆମେ ଇ ଯେନ୍ତା ଖରା ନ ଏନୁ ତଡ଼ପୁ ଯିମୁ, ମରମୁ, ଯିମୁ। ଆଉ ନାଇଁ ହଟେ ଆମେ। ଆମର କଥା ସ୍ୱୀକାର କରବେ ବଏଲେ ତବେ ଯାଇକରି ଆମେ ହଟମୁ। ଏନ କେତେ ଲୋକ ରହୁଛ ହେ ଏରିଆ ନ? ଆମେ ଖାଲି 700 ଘର ଅଛୁ। 700 ଘର ଅଛୁ ଯେ ଆମେ ପାନି ଲାଗି ଆମେ କେନ୍ସି ଆଡ଼େ ହମକୋ ପାନିର ଉପାୟ ନାଇଁ ନା, ହମକୋ ପାଇପ୍ ନାଇଁ ଦେବାର କି ହମକୋ କେନ୍ସିଟାର ଉପାୟ, ହମକୋ ବୋରିଂ ନାଇଁ ଦେବାର, ଆମେ କେନ୍ସି ଆଡ଼େ ଆମେ ଛୁଆ ପିଲା ଧରି କରି ଆମେ ଯିମୁ? ଯଦି ହେତ୍କି ହମକୋ ଦେଇଛନ୍ ବୋଲେ ହମକୋ ପାନିର ଭି ହମକୋ ଉପାୟ ଦେଉ। ଆର୍ ନାଇଁ ହେଲେ ଆମେ ପାନି ଟାଙ୍କି ବନେଇ ଦେଇଛନ୍, ହମକୋ ପାନି ଦୁହି ବେଲେ ହମକୋ ପାନି ଦେଉ। ହମକୋ ଗାଡ଼ି ଦରକାର ନାଇଁ ନା। ଖରା ମାସେ କେନ୍ତା କରସ? ଆମେ ଖରା ମାସେ ରୋଡ ନେ ଆମେ ଗୁଡେଶ୍ୱର ମନ୍ଦିର କେ ଯାଏସୁଁ ପାନି ଆନି। ପାନି ଆନି ଆମେ ବାଲ୍ଟେ ପାନି ଆମେ ଚାଲି ଚାଲି କରି ଯେତେ ଆମେ କାଲି ଝୁରି ଅଛନ୍, ଆମେ ଚାଲି ଚାଲି କରି ଯାଉଛୁ, ଆମେ ପାନି ଗରିଆ ଗରିଆ ପାନି ଆନୁଛୁ। ନାଇଁ ହେଲେ ଆମେ ନଲିଆରୁ ପାନି ଛାନି କରି ଖାଉଛୁ। କାଣା, ଆଗକେ କାଣା କହେବ ଯଦି ପାଏନ୍ ତୁମର ସମସ୍ୟା ସମାଧାନ ନାଇଁ ହେଇପାରେ? ନାଇଁ ହେଇପାରିଲେ ଢେଲ୍ ପଦା ମାରମୁ। ଆମକୁ ପାନି ନାଇଁ ଦେଲେ, ପାନି ନାଇଁ ଦେଲେ, ଆମେ ଢେଲ୍ ପଦା ମାରମୁ, ଦେହେରୀକେ ମାରମୁ। ଯାହା ହେବା ହେବା। କିଏ ଦେହେରୀ କିଏ? ଦେହେରୀ ଅଫିସର ଯେନ୍ ପାନି ଟାଙ୍କିର। ହଁ। ତାକେ ମାରମୁ ଆର୍ ଛାଡ଼ମୁ। କାଁ କରି? ପଡ଼ା କରି ଆମେ ଶହେ ତ ହଜାର ହଜାର ଥର ଆଇଲୁ ତାନିକେ କମ୍ପ୍ଲେନ୍ ଦେଇ। ସବୁବେଳେ ପାନ୍ ଗାଡ଼ି ପଠେଇଉଛେ, ଭୋଟ୍ ଦେଇ ଦଉଛେ ଆମକୁ। ଆର୍ PHED ପାନ୍ ଯିବା ବୋଲଛେ, କେଭେ ନାଇଁ ଯିବା ତ ସେ PHED ପାନ୍। କେଭେ ଦିନେ PHED ପାନ୍ ଆମର ହିନକେ ନୁହେଁ ଯାଏ। ପାଇପ୍ ପୁପା ସବୁ ଲଗେଇଛେ, ଦେଖଉଛେ, ସୁନ୍ଦର ଦେଖଉଛେ ଆମକୁ। ଆମେ ନାଇଁ ଦେଖି ତ, ହେଥିରେ ପାଏନ୍ ପୁନି ଲଗେଇ ଦେଇଛେ, ଟାଙ୍କି ଲଗେଇ ଦେଇଛେ, ଆର୍ ଦେଖ ଆଲତି ଦିଅ ବୋଲଛେ, ଆଲତି ଦଉଛୁ ଏନୁ ଆମେ। କେତେ ଘର ରହୁଛ ହେନ? କେତେ ଅସୁବିଧା ହଉଛି? 800 ଘର। ସେ 800 ଘର ଅଛନ୍। ଆମର ପାନି ଟାଙ୍କିରୁ ପାଣି ସପ୍ଲାଏ ଦରକାର। ଆମକୁ ପାଣି ସେ ଟାଙ୍କିରେ ସପ୍ଲାଏ। ପାନି ଟାଙ୍କି ବି ନାଇଁ ଯିବା? ନାଇଁ ଦେଇ। ପାନି ଟାଙ୍କି ସପ୍ଲାଏ, ଆମକୁ ପାଣି ଟାଙ୍କି ସପ୍ଲାଏ ବନ୍ଦ ଅଛି ପୁରା। ଆଜି ଦେମୁ, କାଲି ଦେମୁ କହିକିରି ଠକି ଠକି ଦେହେରି ଆଜ୍ଞା ତୁମ ପଡ଼ିକି ରହିଛନ୍ତି ପୁରା। ଠକୁଛନ୍ତି, ଆସୁଛି ଦେଖୁଛି କହିକି ସେ ଠକୁଛନ୍ତି ସବୁବେଳେ। ଆଗରୁ ବି କୁହା ହେଇଥିଲା, ବହୁତ ଥର ଆସିଛୁ, ବହୁତ ଥର କହିଛୁ। ନାଇଁ ଶୁଣବାର ବିଲକୁଲ। ଆମକୁ ଖାଲି ହଇରାଣ କରୁଛନ୍ ସବୁ ଲେଡିଜ ମାନକୁ। ଯଦି ତୁମର ପାନି ଗଲା, ଆଗକେ କାଣା କରବା? ଆଗକେ ତ ଭୋଟ ବି ଅଛି। ଆମେ ଭୋଟ ନାଇଁ ଦେଉ, ଆମେ ଭୋଟ ନାଇଁ ଦେଉ। ଭୋଟ ଦିଆ ନି ଯାଏ, ଭୋଟ ଦିଆ ନି ଯାଏ। ଭୋଟ ଟୋଟାଲି ନାଇଁ। ଆମେ ତାହାକେ ହରାମୁ, ତାହାକେ ହରାମୁ, ତାହାକେ ଦେମୁ। ସରକାର ଦେଇ ହଉ। ଭୋଟ ନାଇଁ ଦେଉ, ଭୋଟ ବିଲକୁଲ ନାଇଁ ଦେଉ। ସରକାର ଦେଇ ହଉ, ପାନି ଦଉ, ସରକାର ଦେଇ। ନାଇଁ, ଭୋଟ ଦିଆ ନାଇଁ ହୁଏ। ଭୋଟ ଦିଆ ନାଇଁ ହୁଏ। ନାଇଁ ହୁଏ। ଭୋଟ ହେଲା, ଶୁନ, ଭୋଟ ହେବା ବେଲା ଯାଉଛେ, ମା ବହେନ ବୋଲଛେ, ଗୋଡ଼ ଧରି ଦଉଛେ, ଜୁହାର ଲେଖା କରି ଦଉଛେ, ଆର୍ ଦେଖା ବିଲକୁଲ ଦେବା ନାଇଁ। ଆର୍ ଦେଖ, ଇଟା ପୁରା 700 ଘର ଅଛନ୍, ଆମର ପୁରା ଯେନ୍ 25-30 ଘର ଅଛୁଁ, 700 ଘରନୁ କମ ସେ କମ ପାଞ୍ଚଟା ନଲକୁଆଁ ଅଛେ, ବଙ୍ଗାଳୀପଡ଼ା ଗୁଟେ, ଖଡ଼ିଆପଡ଼ା ଗୁଟେ, ଉଡ଼ିଆପଡ଼ା ଗୁଟେ, ପାଞ୍ଚଟା ଅଛେ। ପାଞ୍ଚଟାନୁ 700 ଘର କେତେ ବେଲେ ଦେହେରୀ ବାବୁ କାଁଥି ଗାଧୁଛେ, ତାମାନେ କାଁଥି ଖାଉଛେ, ତାର୍ କୁଟୁମ କେନ୍ତା ଚଲୁଛନ୍, ହେଁ? ବେଲେ ସେ ତାର୍ କୁଟୁମ ଯେନ୍ତା ଚଲୁଛନ୍, ଆମନୁ ତ ଭୋଟ ନାଇଁ ପାରୁଛେ, ହାଁ? ତାର୍ କୁଟୁମ୍ ଯେନ୍ତା ଚଲୁଛେ, ଆମକୁ ହେନ୍ତା ଚଲେଇ ପାରତା କି ନି? ହାଁ? ଆମକୁ ଦେଇ ପାରତା କି ନି? ବେଲେ ଆମର୍ ଛୁଆ ପିଲା ତାର୍ ମାନେ ଗରିବ୍ ଘର୍ ବୋଲି ନଲିଆକେ ପାନି ପିଇଯିବେ। ଆର୍ ସେ କଲେକ୍ଟରଟେ ହେଇଛେ ବୋଲି ତାର୍ ମାନେ ଖାଇବା PhD ପାଏନ୍। ଆମର୍ ଛୁଆମାନେ ଖାଇବେ ନଲିଆ ପାଏନ୍, ହାଁ? ଆର୍ ବେମାର୍ ବାଲେ ଛି ଛି ଦୂର୍ ଦୂର୍ କରବେ, ହାଁ? ତାକେ ଡାକ, ଆମେ ତାର୍ ସାଙ୍ଗେ କଥା ଲାଗମୁ, ହାଁ? ବାକି ଦିନ ତ ଭୋଟ ବେଲକେ ଯାଇ ପାରସି, ଆର୍ ଏତ୍କି ମା ମାନେ ଆଇଛନ୍, ଆସିକରି ବାହାରିକରି ଦେଖତା କି ନି? କାଲେ ଲୁକିଛେ, ହାଁ? କେନ ଲୁକିଛେ, ହାଁ? ବାକି ବେଲେ ତ ଆସି ପାରଛେ ଭୋଟ ବେଲକେ, ହାଁ? ଭୋଟ ବେଲକେ ତ କେତେ ସୁନ୍ଦର ମା, ବୁଆ, କକା, ବବା ବୋଲି ଦଉଛେ, ଜୁହାର୍ ଲେଖା କରି ଦଉଛେ। କାନି ଜୁରି ଲୁକା, ତାର୍ ମାନେ ଭୋଟର ଭୁକା ଅଛନ୍, ଆର୍ ବାକି ତିର୍ ଭୁକା ନାଇଁ ନ, ହାଁ? ହେନ୍ତେ ତ କମେଇ ଖାଇ। ଦେଖୁଥିଲେ ଯେନ୍ ପ୍ରକାର ଆଲୋଚନା କରୁଥିଲା ଯେ ମହିଳା ମାନେ କହୁଥିଲେ ଯେ କ୍ଷେତ୍ରାଜପୁର ଏରିଆ ନ ଭିନ୍ ଭିନ୍ ଜାଗା ମାନକେ, ପଡ଼ା ମାନକେ ପାଏନ୍ ସମସ୍ୟା ଅଛେ। 600-700 ଲୋକ୍ ରହୁଛନ୍, ହେଲେ ସେ ଜାଗାନ ପାଏନ୍ ଟିକେ ନାଇଁ ପହଞ୍ଚି ପାରବାର୍। ଏନ୍ତା କି PHED ପାଏନ୍ ଟ୍ୟାପ୍ ଲାଗିଛେ, ଟାଙ୍କି ଅଛେ, ହେଲେ ପାଏନ୍ ନାଇଁ ବାହାରବାର୍। ପାଏନ୍ ଟାଙ୍କି ଗଲେ ବି ସେ ପାଏନ୍ ଟାଙ୍କି ଆଉ ନାଇଁ ଯିବାର୍ ବୋଲି ଅଭିଯୋଗ କରିଛନ୍। ଆର୍ ଇହାଦେ ସେ ଏରିଆର ମହିଳା ମାନେ, ଶହ ଶହ ମହିଳା ମାନେ ଆସିକରି PHED office ଘେରାଉ କରିଛନ୍। ତ ଏମାନଙ୍କର କଥା କିଏ ଶୁନବା, ଏମାନଙ୍କର ପାଖେ କେବେ ପାଏନ୍ ପହଞ୍ଚିବା, ତାହା ଦେଖବାର୍ କେ ରହେଲା। ସମ୍ବଲପୁରରୁ କ୍ୟାମେରା ପର୍ସନ ରୋହିତ ସିଂ ସହ ମଳୟ ଭୋଇ, ଅର୍ଗସ୍ ନ୍ୟୁଜ୍।